ନମସ୍କାର ଫ୍ରେଣ୍ଡ, ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ ଆପଣମାନକେ କହେମି ଓଡ଼ିଶା ଗ୍ରାମୀଣ ବ୍ୟାଙ୍କର UPI କେନ୍ତା କରି ଆମେ ଚଲାମା, ସେ ବିଷୟରେ ଇ ଭିଡିଓରେ କହେମି। ଆଉ ଫୋନପେରେ ଆଉ ଗୁଗୁଲ ପେରେ କେନ୍ତା କରି ଆଡ୍ କର୍ମା, ସେ ବିଷୟରେ ବି ଇ ଭିଡିଓରେ ଆପଣମାନକୁ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବା, ସେମାନେ ପ୍ଲିଜ ସବସ୍କ୍ରାଇବ କରିନଉନ୍ ଆଉ ତାର୍ ପାଖରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ବି ଯେତେବେଲେ ନୂଆ ଭିଡିଓ ଅପଲୋଡ କରମି, ସାଙ୍ଗେ ସାଙ୍ଗେ ଆପଣମାନକେ ଗୁଟେ ନୋଟିଫିକେସନ ପଲେଇ ଆସବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଦେଖୁନ୍, ଫୋନପେକେ ଓପନ କର୍ମା। ଫୋନପେରେ ଓପନ କଲା ପରେ ତାପରେ ଆମେ କାଣା କର୍ମା, ଇନେ ଯେନ୍ ଦେଖୁନ୍, ଇ ବାରଟେ ଅଛି, ଇ ବାରଟେ ଅଛି, ଦେଖୁନ୍, ଇନେ ଇଟା ଅଛି, ଇନେ ଆମେ କ୍ଲିକ୍ କର୍ମା। ତ ଇନେ ମୁଇଁ କ୍ଲିକ୍ କନି। କ୍ଲିକ୍ କଲା ପରେ ଦେଖୁନ୍, ତାପରେ ମ୍ୟାନେଜରେ କ୍ଲିକ୍ କର୍ମା, ମ୍ୟାନେଜରେ କ୍ଲିକ୍ କର୍ମା। ମ୍ୟାନେଜରେ କ୍ଲିକ୍ କଲା ପରେ ଟିକେ ତଲକେ ଯିମା, ଆଉ ଇନେ ଆମେ ଦେଖୁନ୍, UPI bank account ଲେଖା ହେଇଛେ, ହେଲା। ବ୍ୟାଙ୍କ ଆକାଉଣ୍ଟରେ ଆମେ କ୍ଲିକ୍ କର୍ମା। ବ୍ୟାଙ୍କ ଆକାଉଣ୍ଟରେ ଯେତେବେଲେ କ୍ଲିକ୍ କର୍ମା, ତ ଇନେ ମୋରଟା ବ୍ୟାଙ୍କ ଯେତେ ବି ଆଡ୍ ଅଛେ ସବୁ ଦେଖଉଛେ। ତ ଆମେ ଆଡ୍ ନ୍ୟୁ ବ୍ୟାଙ୍କରେ କ୍ଲିକ୍ କର୍ମା। ଆଡ୍ ନ୍ୟୁ ବ୍ୟାଙ୍କରେ ଯେତେବେଲେ କ୍ଲିକ୍ କର୍ମା, ତ ଇନେ ଆମେ କାଣା ସର୍ଚ୍ଚ କର୍ମା? ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଲେଖିଦେଲେ ଦେଖୁନ୍, ଇନେ ବିନା ଶୋ ମୁଟେ ନି କରବାର୍। ଇନେ ଦେଖୁନ୍, not bank ଫାଉଣ୍ଡ ଲେଖୁଛେ, ହେଲା। ତ ଆମେ ଏଟାକେ ବ୍ୟାଙ୍କ, ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ଆମେ ଇନେ ଫୋନପେରେ ବ୍ୟାଙ୍କ ଆଡ୍ କରି ନାଇଁ ପାରାଁ। ତ ଏଟାକେ ବ୍ୟାକ୍ କର୍ମା, ତାପରେ ଆମେ ଗୁଗୁଲ ପେକେ ଓପନ କର୍ମା। ଗୁଗୁଲ ପେରେ ବି ସେନ୍ତା ଆମେ ସେଲ୍ଫ ବ୍ୟାଙ୍କକେ ଯିମା, ଇନେ ଫେର୍ ଆଡ୍ ବ୍ୟାଙ୍କରେ କ୍ଲିକ୍ କର୍ମା, ଆଉ ଇନେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ସର୍ଚ୍ଚ କର୍ମା। ଦେଖୁନ୍, ଓଡ଼ିଶା ଲେଖିଦେଲେ ଇନେ ବ୍ୟାଙ୍କ ହିଁ ଶୋ ନାଇଁ କରବାର୍। ତ ଇନେ ବି ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ଆକାଉଣ୍ଟଟା ଇନେ ଆଡ୍ କରି ନାଇଁ ପାରାଁ। ତ ଇଟାକେ କେନ୍ତା କରି ଆମେ ଆଡ୍ କର୍ମା? ଦେଖୁନ୍, ଫାର୍ଷ୍ଟ ଆମେ କାଣା କର୍ମା, ହ୍ୱାଟ୍ସଅପ୍‌କେ ଓପନ କର୍ମା। ଦେଖୁନ୍, ହ୍ୱାଟ୍ସଅପ୍ ଓପନ ହେଲା ପରେ ଦେଖୁନ୍, ଆମେ କାଣା କର୍ମା, ହ୍ୱାଟ୍ସଅପ୍ ଓପନ ହେଲା ପରେ ଇନେ ଦେଖୁନ୍, ତିନିଟା ଡଟ୍ ଅଛେ, ଇନେ ଆମେ କ୍ଲିକ୍ କର୍ମା। ଇନେ କ୍ଲିକ୍ କଲା ପରେ ଦେଖୁନ୍, ଇଟା ଅଛେ ପେମେଣ୍ଟ, ହେଲା। ଏଇ ପେମେଣ୍ଟରେ ଆମେ କ୍ଲିକ୍ କର୍ମା। ତ ପେମେଣ୍ଟରେ କ୍ଲିକ୍ କରିଦଉଁ। କ୍ଲିକ୍ କଲା ପରେ ଦେଖୁନ୍, ଇନେ ଆସିଯିବା, ହେଲା। ତ ଇନେ ଦେଖୁନ୍, ଆଡ୍ ପେମେଣ୍ଟ ମେଥଡ ଅଛେ, ଇନେ ଆମେ କ୍ଲିକ୍ କର୍ମା। ତ ଆଡ୍ ପେମେଣ୍ଟ ମେଥଡରେ ତିନିଟା ପ୍ରୋସେସ୍ ଅଛେ, ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟରେ ବି ଆଡ୍ କରିପାରମା, ବ୍ୟାଙ୍କ ଆକାଉଣ୍ଟ, ତାପରେ ରୁପେ କ୍ରେଡିଟ୍ କାର୍ଡ ଆଡ୍ କରିପାରମା, ଆଉ କ୍ରେଡିଟ୍ ଲାଇନ୍ ବି ଆଡ୍ କରିପାରମା। ତ ଆମକୁ ବ୍ୟାଙ୍କ ଆକାଉଣ୍ଟ ଆଡ୍ କରବାର ଅଛେ, ତ ଆମେ ବ୍ୟାଙ୍କ ଆକାଉଣ୍ଟରେ କ୍ଲିକ୍ କରି କରି କଣ୍ଟିନ୍ୟୁରେ କ୍ଲିକ୍ କର୍ମା। କଣ୍ଟିନ୍ୟୁରେ ଯେତେବେଲେ କ୍ଲିକ୍ କର୍ମା, ଏଟା ଆଉ ଥରେ ଆକ୍ସେପ୍ଟ ଆଣ୍ଡ କଣ୍ଟିନ୍ୟୁରେ କ୍ଲିକ୍ କର୍ମା। ତାପରେ ଦେଖୁନ୍, ଇନେ ବ୍ୟାଙ୍କର ତାର୍ ନାଁ ମାନେ ଶୋ କରିଗଲା। ତ ଇନେ ଆମେ ବ୍ୟାଙ୍କର ନାଁ ଆମେ ସର୍ଚ୍ଚ କର୍ମା। ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଆଡ୍ କରବାର ଅଛେ, ତ ଇନେ ଆମେ ଓଡ଼ିଶା ଲେଖିଦେଲେ ଆମର୍ ଓଡ଼ିଶା ଗ୍ରାମ୍ୟ ବ୍ୟାଙ୍କର ନାଁ ଆସିଯିବା, ଶୋ କରିଯିବା। ତ ଇନେ ଆମେ କ୍ଲିକ୍ କର୍ମା। ଶୋ କଲା ପରେ ଇନେ ଦେଖୁନ୍, ଭେରିଫାଏ your mobile number ବୋଲଛି। ତ ଆମର୍ ହ୍ୱାଟ୍ସଅପ୍ ନମ୍ବର ଆଉ ବ୍ୟାଙ୍କ ଆକାଉଣ୍ଟ ନମ୍ବର ସେମ୍ ହେଲେ ଯେ ଇନେ ଆମେ ଭେରିଫାଏ ହେଇପାରବା। ତ ବ୍ୟାଙ୍କ ଆକାଉଣ୍ଟ ନମ୍ବରରେ ଯଦି ଅଲଗା ନମ୍ବର ଅଛେ ଆଉ ହ୍ୱାଟ୍ସଅପ୍‌ରେ ଯଦି ଅଲଗା ନମ୍ବର ଖୋଲିଛନ୍ ବେଲେ ବ୍ୟାଙ୍କ ଆକାଉଣ୍ଟ ଆଡ୍ ହେଇ ନାଇଁ ପାରେ। ତ ହ୍ୱାଟ୍ସଅପ୍ ନମ୍ବର ଆଉ ବ୍ୟାଙ୍କ ଆକାଉଣ୍ଟ ନମ୍ବର ସେମ୍ ହେବାର ଅଛେ, ତାପରେ ଯେ ଇନେ ବ୍ୟାଙ୍କ ଆକାଉଣ୍ଟ ନମ୍ବର, ବ୍ୟାଙ୍କ ଇନେ ଆଡ୍ ହେଇପାରବା। ତ ଭେରିଫାଏରେ ଆମେ କ୍ଲିକ୍ କର୍ମା। ଭେରିଫାଏରେ ଯେତେବେଲେ କ୍ଲିକ୍ କର୍ମା, ଦେଖୁନ୍, ଭେରିଫାଏ ହଉଛେ ଆମର୍ ମୋବାଇଲ ନମ୍ବରଟା ବ୍ୟାଙ୍କ ଆକାଉଣ୍ଟରେ ଲିଙ୍କ ଅଛେ କି ନି ବୋଲିକରି। ଯଦି ଆକାଉଣ୍ଟରେ ଲିଙ୍କ ଥିବା, ତାପରେ ଇନେ ଶୋ କରିଯିବା ଆକାଉଣ୍ଟ। ଦେଖୁନ୍, ଆମର୍ ଯେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ମୋର୍ ମୋବାଇଲ ନମ୍ବରଟା ଲିଙ୍କ ଅଛେ, ସେଥିର୍ଲାଗି ଇନେ ମୋର୍ ବ୍ୟାଙ୍କ ଆକାଉଣ୍ଟଟା ଶୋ କଲା। ତ ଆମେ ସେଣ୍ଡ ଏ ପେମେଣ୍ଟରେ ବି କ୍ଲିକ୍ କରିପାରମା ଆଉ ଡନ୍‌ରେ ବି କ୍ଲିକ୍ କରିପାରମା। ତ ମୁଇଁ ଡନ୍‌ରେ କ୍ଲିକ୍ କରିଦଉଛେଁ। ଡନ୍‌ରେ କ୍ଲିକ୍ କରିଦେଇ ସାରିଲା ପରେ ଦେଖୁନ୍, ଆମେ ପେମେଣ୍ଟ ସେଣ୍ଡ ବି କରିପାରମା। ତ ଇନୁ ଆମେ ପେମେଣ୍ଟ ସେଣ୍ଡ କରିପାରମା। ପେମେଣ୍ଟ ସେଣ୍ଡ କରବାର୍ ଲାଗି ହେଲେ UPI ନମ୍ବରରେ ବି ସେଣ୍ଡ କରିପାରମା। ଦେଖୁନ୍, ତ UPI ନମ୍ବରରୁ ବି ଆମେ ସେଣ୍ଡ କରିପାରମା ଆଉ QR କୋଡ୍‌ରେ ବି ସେଣ୍ଡ କରିପାରମା। ତ ଆମକୁ UPI ନମ୍ବରରେ ସେଣ୍ଡ କରବାର୍ ଲାଗି ହେଲେ ଆମକୁ ପିନ୍ ଦରକାର ପଡ଼ସି। ସେ ପିନ୍‌ଟା ଆମେ ଇନେ ଜେନେରେଟ୍ ନାଇଁ କରିପାରାଁ, ନୂଆ ପିନ୍‌ଟା ବନେଇ ନାଇଁ ପାରାଁ। କାଏଁ ହେଲା ଯେ ବେଲେ ଆମର୍ ନେ ATM card ନାଇନ। ଯଦି ଆମକୁ ପିନ୍ ବନାବାର୍ ଲାଗି ଆମକୁ ATM card ମାଗୁଛେ, ଆପଣମାନଙ୍କୁ ଦେଖେଇ ବି ଦଉଛେଁ। ଦେଖୁନ୍, ପିନ୍ ବନାବାର୍ ଲାଗି ଦେଖୁନ୍ ATM କାର୍ଡର ନମ୍ବର ମାଗୁଛେ। ସେଟା ଆମର୍ ପାଖେ ATM card available ନାଇନ, ସେଥିର୍ଲାଗି ଆମେ ନୂଆ ପିନ୍ ବନେଇ ନାଇଁ ପାରୁଁ। ତ ଆମେ ପଇସା ରିସିଭ୍ କେନ୍ତା କରି କର୍ମା, ସେ ବିଷୟରେ ଆପଣମାନଙ୍କୁ କହିଦଉଛେଁ। ତ ପଇସା ରିସିଭ୍ ବି ହଉଛେ ଇନ, ମୁଇଁ ଟ୍ରାଏଲ୍ ବି ମାରି ସାରିନିନ, ଆଉ ତାର୍ ଆପଣମାନଙ୍କୁ ହିଷ୍ଟ୍ରି ବି ଦେଖେଇଦେମି। ଦେଖୁନ୍, ଇଟା ଦୁଇଟା ମୁଇଁ ଟ୍ରାଏଲ୍ ମାରିଛେଁ। ଓଡ଼ିଶା ଗ୍ରାମୀଣ ବ୍ୟାଙ୍କ କି ଗୁଟେ ଟଙ୍କାଟେ ଆଉ ଗୁଟେ 10 ଟଙ୍କା ଆସିଛି, ହେଲା। ଆଉ ରିସିଭ୍ କେନ୍ତା କର୍ମା, ଦେଖୁନ୍, ଇନେ ଅଛି ଆମର୍ QR code, ହେଲା। QR କୋଡ୍ରେ ଆମେ ପଇସା ପେ କରିପାରମା ଆଉ ପଇସା ରିସିଭ୍ ବି କରିପାରମା। ଦେଖୁନ୍, ଇନେ ମାଇ କୋଡ୍ ଲେଖା ହେଇଛେ, ତ ଇ କୋଡ୍ରେ ଆମେ ପଇସା ରିସିଭ୍ କରିପାରମା। ତ ଇଟାକେ ଆମେ ସ୍କାନ୍ କରିକିରି ବି ପଇସା ରିସିଭ୍ କରିପାରମା। ତ ଏଥିର୍ ତାର୍ ହିଷ୍ଟ୍ରିଟା ଆପଣମାନଙ୍କୁ ଦେଖେଇ ଦେଇଛେଁ। ଦେଖୁନ୍, ହିଷ୍ଟ୍ରିଟା ଦୁଇଟା ଆମେ ଇଟା ପେ କରିଛେଁ, ସେଥିର୍ଲାଗି ଇନେ ହିଷ୍ଟ୍ରିଟା ଆସିଯାଇଛେ। ତ ଏଥିର୍ ମିନି ଷ୍ଟେଟମେଣ୍ଟ ବି ଆପଣମାନଙ୍କୁ ଦେଖେଇଦେମି, ମୋର୍ ନେଟ୍ ବ୍ୟାଙ୍କିଂର ମିନି ଷ୍ଟେଟମେଣ୍ଟ, UPIରେ କେନ୍ତା କରି ଆମେ ପେମେଣ୍ଟ କରିଛେଁ ଆଉ ଆସିଛେ କି ନି ଆସିଛେ ବି ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ତ QRରେ କେନ୍ତା ରିସିଭ୍ କରବେ ଜାନଲେ, QRରେ ଇନେ QR କୋଡ୍କେ ଯିବେ, କ୍ଲିକ୍ କରବେ, ତାପରେ ମାଇ କୋଡ୍କେ ଯିବେ, ଆଉ ଇ QRରେ ବି ରିସିଭ୍ କରିପାରବେ। ଆଉ ଇନେ UPI ତାର୍ ଆଇଡିଟା ଦେଇଛେ, ଆଇଡିରେ ବି ଆପଣମାନେ ପଠେଇ ପାରବେ, ହେଲା। ତ ମୁଇଁ ମୋର୍ ନେଟ୍ ବ୍ୟାଙ୍କିଂ ଦେଖେଇ ଦଉଛେଁ। ଦେଖୁନ୍, ଫାର୍ଷ୍ଟ ମୁଇଁ ନେଟ୍ ବ୍ୟାଙ୍କିଂକେ ଓପନ୍ କରି ଦଉଛେଁ। ତ ନେଟ୍ ବ୍ୟାଙ୍କିଂ ଓପନ୍ ହେଇଗଲା। ତାପରେ ଅଲ୍ ଆକାଉଣ୍ଟରେ କ୍ଲିକ୍ କର୍ମା। ଅଲ୍ ଆକାଉଣ୍ଟରେ କ୍ଲିକ୍ କଲା ପରେ ସେଭିଂ ଆକାଉଣ୍ଟରେ କ୍ଲିକ୍ କର୍ମା। ସେଭିଂ ଆକାଉଣ୍ଟରେ ଦେଖୁନ୍, କ୍ଲିକ୍ କଲା ପରେ ମୋରଟା ଦେଖୁନ୍ 10 ଟଙ୍କା କ୍ରେଡିଟ୍ ହେଇଛେ, ଯେନ୍ଟା କି ଆପଣମାନଙ୍କୁ ମୋର୍ ହିଷ୍ଟ୍ରିରେ ବି ଦେଖେଇ ଦେଇଛେଁ, ହ୍ୱାଟ୍ସଅପ୍ ହିଷ୍ଟ୍ରିରେ। ଆଉ ଟଙ୍କାଟେ ବି କ୍ରେଡିଟ୍ ହେଇଛେ। ଦେଖୁନ୍, ଟାଇମ୍ ଦେଖିଦଉନ୍, 30/1/2026, 21:32:25 ବେଲେ ଇଟା ହେଲା 9 ବାଜିକରି 32 ମିନିଟ୍ 25 ସେକେଣ୍ଡ ହେଇଛେ, ହେଲା। ଆପଣମାନଙ୍କୁ ଦେଖେଇ ଦଉଛେଁ, ସେ 9 ବାଜିକରି 32 ମିନିଟ୍ ତାର୍ ହିଷ୍ଟ୍ରି ବି ଦେଖେଇ ଦଉଛେଁ। ହ୍ୱାଟ୍ସଅପ୍ ଯିମା, ପେମେଣ୍ଟକେ ଯିମା, ଦେଖୁନ୍ 9:32, ହେଲା। 9:32ରେ ଟଙ୍କାଟେ ପେମେଣ୍ଟ ହେଇଛେ, ଆଉ ଗୁଟେ 10 ଟଙ୍କା 10:22ରେ ହେଇଛେ, PM ହେଇଛେ, ହେଲା। 30 ତାରିଖ ବି ହେଇଛେ, ଦେଖୁନ୍। ତାପରେ ଇନେ ବି ହିଷ୍ଟ୍ରି ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, 10 ଟଙ୍କା, 10 ବାଜିକରି 22 ମିନିଟ୍, 30/1/2026। ଆଉ ଇନେ ବି UPI ଦେଖିଦଉନ୍, UPI payment ଲେଖିଛେ, ଦୁଇଟା ହେଲା UPI payment. ତ ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କରେ UPI payment ହଉଛେ, ଆଉ ଖାଲି ହ୍ୱାଟ୍ସଅପ୍ରେ UPI ସିଷ୍ଟମଟା ଆକ୍ଟିଭ୍ ହେଇଛେ, ଆଉ ଫୋନ୍ପେରେ ଆଉ ଗୁଗୁଲ୍ ପେରେ କି ଆଉ ବି ଯେତେ ବି ଆମର୍ ପେଟିଏମ୍ ଅଛେ, ସେନେ ଆପଣମାନେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକୁ ଏଡ୍ ନାଇଁ କରିପାରନ୍। ତ ସେଥିର୍ଲାଗି ଆପଣ ଯଦି ରିସିଭ୍ କରବାର୍ ଲାଗି ଚାହୁଁଛନ୍ କି ସେଣ୍ଡ କରବାର୍ ଲାଗି ଚାହୁଁଛନ୍, UPI use କରବାର୍ ଲାଗି ଚାହୁଁଛନ୍ ଯଦି, ତାହେଲେ ଆପଣମାନେ ହ୍ୱାଟ୍ସଅପ୍ରେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଏଡ୍ କରୁନ୍ ଆଉ UPIର ସୁବିଧା ପାଇପାରବେ। ଯାହାର ପାଖେ ବି ATM ଅଛେ, ସେମାନେ ବ୍ୟାଙ୍କକେ, ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଏଡ୍ କରୁନ୍ ଆଉ UPI ପିନ୍ଟା ଜେନେରେଟ୍ କରୁନ୍। ଆଉ ହେଇସାରିଲା ପରେ ଗୁଟେ ପଇସାଟା ପେ କରି ଦେଖୁନ୍ QRରେ କି UPI ଆଇଡିରେ ପେ କରି ଦେଖୁନ୍। ଆଉ ଯଦି ସକ୍ସେସଫୁଲ୍ ହେଇଗଲା, ତ ତାହେଲେ ମତେ କମେଣ୍ଟ ମାଧ୍ୟମରେ କହେବେ। ଇ ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲା ତ ଗୁଟେ ଲାଇକ୍ କରୁନ୍, ଆଉ ଗୁଟେ କମେଣ୍ଟ କରୁନ୍, ଆଉ ସେୟାର କରୁନ୍, ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।